କଳାହାଣ୍ଡି ଆଡ଼େ ତ ଖାଲି ଶିଖେଇଥିବାର୍ ନାଇଁ ବୋଲି ଶିଖେଇଥିବାରଟା, ଏନ୍ତି ମିଟିଂ ମାନକେ ଗଲେ ଏଟା ଶିଖେଇଥିବାରଟା, କେନ୍ କାମ୍ ଦାମ୍ ଗୋଟକର୍ ବାବଦର୍ ଲାଗି, କେନ୍ ଯୋଜନା ବାବଦର୍ ଲାଗି। 3 ଦିନ ଖାଲି ଶିକ୍ଷା ତ ଦେଲେ ଆରୁ ଏନ୍ତି କର, ସେନ୍ତି କର, କି ବାହାରକେ ଗଲେ ବି ତମର ସାହସ ବଢ଼ବା, କଥା ହେଇପାରବ ବୋଲିକରି ତ ଆପଣମାନେ ଶିଖେଇଲେ ଆରୁ। କେନ୍ ଯୋଜନା, କେନ୍ କାମ୍ ଦାମ୍ ଗୋଟେ ବି ଆରମ୍ଭ କରବ, କି କାଁ କିଛି ଗୋଟେ ବି କରିପାରବ ବୋଲିକରି ତ ଆପଣମାନେ ଶୁନେଇ ଦେଲେ। ଖାଲି କଥାବାର୍ତ୍ତା ତ ଶିଖେଇଲେ ଆରୁ। ବାହାରକେ ଗଲେ ତମର ସାହସ ବଢ଼ବ, କି ମହିଳା ମା ମାନେ ଏକଜୁଟ ହେଇକରି ଥିବ, କି ଏକଜୁଟ ହେଇଥିଲେ ଦୁନିଆ ଭଲ୍, ପବ୍ଲିକ ଭଲ୍ ବୋଲି ତ ଶିଖେଇଲେ ନା ଆପଣମାନେ। ଭଲ୍ ହେବା ବୋଲି ମୁଇଁ ମା ମାନେ ଅଧିକା ଟିକେ ଆସଲେ ଭଲ୍ ହେବା। ଆର୍ ବି 50 ଭାଗ ଆସଲେ ଆର୍ ବି ଆର୍ ଉପରକେ ଟିକେ ଟିକେ ଆର୍ ଆମେ ଶିଖେଇତେ ଗଲେ ଆର୍ ଟିକେ ଗଲେ ବୋଲେ ଆର୍ ବି ମା ମାନଙ୍କର ଆର୍ ଟିକେ ଅଧିକା ହେବା ବୋଲୁଛେ। ଆର୍ ଅଧିକା ହେବା ବୋଲୁଛେ, ଆର୍ ଅଧିକା କରବା ବୋଲୁଛେ। ଜଜ୍ ମାନେ ଯଦି ହଉଛନ୍ ବୋଲେ ପିଇବା ଲାଗି ହେ ବିୟର ପିଉଛନ୍, ହେ କାଣା ଖାଉଛନ୍, ଅଇନ ବାଟେ ଯାଉଛନ୍, ସେନର୍ କାମ୍ କରବାର୍ ନାଇଁ। ପଞ୍ଚାୟତ ବସଲେ ବୋଲେ ପଞ୍ଚାୟତର କଥା ଗୋଟେ କି କେନ୍ ଗରିବୀ ଦୁଃଖୀର କଥା ଜଜ୍ ମାନେ ଶୁନବେ କି? ଜଜ୍ ମାନେ ନାଇଁ ଶୁନନ୍। ଖାଲି ମହିଳା ମା ମାନେ ଏକା ପଞ୍ଚାୟତ ବସଲେ ମହିଳା ମା ମାନେ ସବୁ ଜାନବେ, ସବୁ ଶୁନବେ, ସବୁ ଜାନବେ, ସେମାନେ କରି ବି ପାରବେ, ଲୋକର୍ ଲାଗି କହି ବି ପାରବେ। କାମ୍, ଭଲ୍ କାମ୍ କରସି, ଲୋକେ କହି ବି ପାରବା, କି କେନ୍ କାମ୍ ଗୋଟେ ଧନ୍ଦା ଗୋଟେ ପଡ଼ଲେ ଯାଇ ବି ପାରବା ବୋଲି ମା ମାନେ ବାପା ମାନେ ଖୁବ୍ ସପୋର୍ଟ କରିବେ। ନାଇଁ ସରପଞ୍ଚ ହିସାବେ ତ ସବୁ ଆମେ ଦେଖିବା, ସବୁ ଚେଷ୍ଟା କରିବା, ସବୁ ଏକ ହେବା। ମୋର୍ ୱାର୍ଡ ମେମ୍ବର, ନଅଟା ୱାର୍ଡ ମେମ୍ବର ମାନେ ସବୁ ଆମେ ଏକ ହେଇକରି ଥିବା, ଏକଠି ଥିଲେ ଏକା ସବୁ ଭଲ୍। କି ଆମେ ମା ମାନେ, ମହିଳା ମା ମାନେ ସବୁ ଏକଠି ହେଇକରି କେନ୍ କାମ୍ ଦାମ୍ ଗୋଟେ, କେନ୍ ଯୋଜନା ଗୋଟେ ବି କରିବା। କାମ୍ ଧାମ୍ କରବା ଲାଗି କେନ୍ ଯୋଜନା, କେନ୍ ରୋଡ ଗୋଟେ କରବି ବୋଲି ଭାବିଛେ। ଯୋ କି ପାଣି ଫାଣି ଗାଧବା ଲାଗି ଅସୁବିଧା ହଉଛେ, କେନ୍ ବନ୍ଧ ଫନ୍ଧ ଗୋଟେ କରବା ଲାଗି ମୁଇଁ ଚାହୁଁଛେ। ବୁଢ଼ା ବୁଢ଼ୀ ମାନକର୍ ଲାଗି ମୁଇଁ କେନ୍ ଭାତା କରବାର୍ ଲାଗି କି ପୋଲ ସଭା ହେଲେ ଇନ୍ଦିରା ଆବାସ ଗୋଟେ ରଖବାର୍ ଲାଗି ମୁଇଁ ଚେଷ୍ଟା କରୁଛେ। ମୁଇଁ ପବ୍ଲିକ ଭାଇ ମାନକର୍ କାମ୍ କରବାର୍ ଲାଗି ମୁଇଁ ଚେଷ୍ଟା କରୁଛେ। ମୋର୍ ଗାଁର ତ ଭଲ୍ ଜିନିଷ୍, ଆମେ ଏକ ହେଇକରି କାଁଟା ଗୋଟେ ବି କରବୁ ଆରୁ।